ଦେଖୁନ୍, ଆସିଗଲା ବିଜୁ ଆଜ୍ଞାକର ନୂଆ ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ। ଦେଖି ପାରୁଛନ୍, ଖାଲି ଥାପି ଥାପି ଅଛେ। ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା ଆର୍ ଆଜ୍ଞାଙ୍କ ସହିତ ଭେଟଘାଟ ହେମା ଆଉ ଆଜିର କଲେକ୍ସନ ମାନେ ଦେଖମା। ମୁଇଁ ଆପଣଙ୍କୁ ଷ୍ଟକ୍ ଦେଖାମି, ଆପଣମାନେ ପୁରା ହଇରାଣ ହେଇଯିବେ, ପୁରା କାବା ହେଇକିରି ଦେଖୁଥିବେ। ଦେଖୁନ୍, ଆଜିର ଷ୍ଟକ୍ ମାନେ ଦେଖୁନ୍, ହେଟା ତ ଘର ଭିତରେ ଥିଲା, ଇଟା ମାନେ ଆଜ୍ଞାଙ୍କର ଭିଡିଓ ବନାବାର ଜାଗାରେ ଦେଖୁନ୍ କେତେ ସାରା ଶାଢ଼ୀ ମାନେ ଅଛେ। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ବେଲେ ଆଜ୍ଞା, ଆଜି ଆମକୁ କେନ୍ତା କଲେକ୍ସନ ମିଲବା? ଆଜି ପୁରା ଲେଟେଷ୍ଟ ଦେଖାବା। ପୁରା ଲେଟେଷ୍ଟ? ପୁରା ଲେଟେଷ୍ଟ, ଆଉ ପୁରା ନୂଆ ନୂଆ ସବୁ ଦେଖାବା। ଆରେ ଦେଖୁନ୍, କଲେକ୍ସନ ଦେଖୁନ୍। ଡବଲ ଧଡ଼ି ସବୁ। ସବୁ ଡବଲ ଧଡ଼ି। 100 ପିସ୍ ଉପରେ ଅଛି। 100 ପିସ୍ ଉପରେ? ଉପରେ ଅଛି। ଚଲୋ ଠିକ୍। ବେଲେ ଇଏ ଆଜି କିଛି ଅଫର ଉପରେ ରହିବା କି? ନା, ଅଫର ନାଇଁ ନା। ଆଜି ଅଫର ନାଇଁ ନା? ପୁରା କମ ଦାମରେ, ପୁରା ଚିପ୍ ରେଟ୍ ରେ। ପୁରା କମ ଦାମରେ, ପୁରା ଚିପ୍ ରେଟ୍ ରେ। ହଁ। ଚଲୋ ଠିକ୍। ତ ଆଜିର କଲେକ୍ସନ ଯେନ୍ତା ଆପଣଙ୍କୁ ଅଫର ଉପରେ କିଛି ଲାଗେ ନାଇଁ, ପୁରା ଚିପ୍ ରେଟ୍ ରେ, ପୁରା ଶସ୍ତା ଦାମରେ ମିଲବା। ପହଲା କଲେକ୍ସନ ଦେଖୁନ୍, ଲେଟେଷ୍ଟ। 2500 ଖାଲି। ମାତ୍ର 2500 ଆଜ୍ଞା? 2500। ଦେଖୁନ୍ ଭେରାଇଟି ଦେଖି ପାରୁଛନ୍, 2500 ନୁ ଅଧିକା ଦାମ ପଡ଼ବା ଇ ଶାଢ଼ୀ ଯଦି ଦୁସରା ଠାନୁ ଘିନବେ। 2500। ଆଜ୍ଞା, ଇଟା 2500। ହଁ। ଦେଖୁନ୍। ଯୁଡ଼ା ଯୁଡ଼ା କହିବେ, ମିଲିଯିବା। ସବୁ ଡିଜାଇନର ଯୁଡ଼ା ଯୁଡ଼ା ବାହାରିବା। ହଁ, ମିଲିଯିବା। ଦେଖୁନ୍, ତ ଇଟା 2500, 2500 ଗଲା। ଆର୍ ଇଟା ଦେଖୁନ୍, ଲେଟେଷ୍ଟ। 2800। 2800 ଟଙ୍କା। 2800। ଦେଖୁନ୍, ଇଟା ବି ଯୁଡ଼ି ଯୁଡ଼ି ଅଛେ। ଆର୍ ଦେଖମା। ଗ୍ରୁପ କହିଲେ ବି ଆଜ୍ଞା। ଗ୍ରୁପ ଲାଗି କହିଲେ ହେବା। ଇଟା ତ ଅଲରେଡି ଗ୍ରୁପ ହେଇଯାଇଛେ। ଆଜ୍ଞା। ବୁଝିଲେ? ଆଉ ଗ୍ରୁପ କହିଲେ ବି ହେବା। ହେବା। ଠିକ୍। ଖାଲି 15 ଦିନ ଟାକବାର ପଡ଼ବା। ଆଚ୍ଛା, ଅର୍ଡର ଦେଲେ 15 ଦିନ ଟାକବାକେ ପଡ଼ବା। ଟାକବାର ପଡ଼ବା। ଚଲୋ, ଠିକ୍। ଯେନ୍ ଡିଜାଇନ ବି ଖୋଜବେ, ହଁ, ଯଦି ଅର୍ଡର ଦେବେ, ଟିକେ ଟାକବାର ପଡ଼ବା। ଆଚ୍ଛା, ତ ଆର୍ ଗୁଟେ ଭେରାଇଟି ଦେଖୁନ୍। 2800। 2800 ଟଙ୍କା। ଦେଖି ପାରୁଛନ୍, ପୁରାପୁରି ନୂଆ ନୂଆ ଭେରାଇଟି ଆଏ। ଆର୍ ଇଟା ଗୁଟେ ଡିଜାଇନ ଦେଖୁନ୍। ଆର୍ ଇଟା କେତେ କହୁଛନ୍? 2800। 2800 ଟଙ୍କା। ଦେଖି ପାରୁଛନ୍, ଇରେ ୱାହ, ମସ୍ତ କଲେକ୍ସନଟେ ହେଇଛେ ଦେଖୁନ୍। 2800। 2800। ବଢ଼ିଆ, 2800 ରେଞ୍ଜ ଅଛେ। ଖାଲି ନୂଆ ନୂଆ କଲେକ୍ସନ ଦେଖୁନ୍, ଲେଟେଷ୍ଟ। ଭିତରଟା ମାନେ ଦେଖୁନ୍, ପୁରା ନୂଆ ଦେଖାମା, ଯେନ୍ଟା ଆଜି ଆସିଛେ। ଆଜି ଆସିଛେ। ଇ ସବୁ ଆସିଛେ, ଆଉ ଭିତରେ ବି ବହୁତଟେ ଅଛି। ହଁ, ସେଟା ତ ଷ୍ଟକ୍ ଦେଖଲା। ହଁ। ଇ ସବୁ ଆଜ୍ଞା ଆଜିର ନୂଆ କଲେକ୍ସନ ହେ? ନୂଆ କଲେକ୍ସନ ହେ। ଚଲୋ, ଠିକ୍। 2900। 2900 ଟଙ୍କାରେ ଦେଖୁନ୍, ଡବଲ ଧଡ଼ି ଆସୁଛେ, ମାତ୍ର 2900 ଟଙ୍କାରେ ଡବଲ ଧଡ଼ି। ଆର୍ ଇଟା ତ ଆର୍ ସୁନ୍ଦର ଲାଗୁଛେ, ଧଡ଼ି କାମ ଦେଖୁନ୍। 2900। 2900 ଟଙ୍କା। ଦେଖି ପାରୁଛନ୍? ଆଉ ଦେଖୁନ୍, ରାମା ଗ୍ରୀନ ଅଛି। ରାମା ଗ୍ରୀନ। 3000। 3000 ଟଙ୍କାରେ ରାମା ଗ୍ରୀନ ଆଜ୍ଞା? ହଁ। ହେଇ ନୀଲି କଲର ସାଙ୍ଗେ? ହଁ। ଦେଖୁନ୍, ଡବଲ ଧଡ଼ିରେ ଆସୁଛେ। 3000 ଟଙ୍କାରେ ଆପଣଙ୍କୁ ମିଲୁଛେ। ଦେଖୁନ୍, ଇ ଶାଢ଼ୀ ଆଜ୍ଞା ଦେଖାବାକେ ଯାଉଛନ୍, ସେଟା ବି ଯୁଡ଼ି ହିସାବେ ଅଛେ। ହଁ, ଏଟା ବି ଯୁଡ଼ି ଅଛି। ଦେଖୁନ୍, ଦୁଇଟା କଲର, ଦୁଇଟା ଡିଜାଇନ ବାହାରୁଛେ। 2600 ମାତ୍ର। 2600 ଟଙ୍କା। ବେଲେ ଆଜ୍ଞା, ଆଜି ଶାଢ଼ୀ ଦାମ ସବୁଠାନୁ ଉଞ୍ଚା କେତେ ରହେବା? ଉଞ୍ଚା ବୋଲେ ଅଛେ 10-12 ହଜାର ତକ ଅଛେ। 10-12 ହଜାର। ଆଜ୍ଞା, ସୂତା ରହେବା କି ପାଟ ରହେବା? ସୂତା, ସୂତା। ସୂତା ଉପରେ 10-12 ହଜାର ତକ। ମାନେ ବଡ଼ା ଆଜି ଖାସ୍ କଲେକ୍ସନ ଦେଖବାକେ ମିଲବା। 3000। ଦେଖୁନ୍, 3000 ଟଙ୍କା। ଇଟା ଥାନ ଶାଢ଼ୀ। ଠିକ୍। ଦେଖି ପାରୁଛନ୍, ଥାନ ଶାଢ଼ୀର ଭେରାଇଟି ହେ। ଇଟା ବି ଦେଖୁନ୍। 2900। କେତେ? 3800। 3800 ଟଙ୍କା। ଆର୍ ଦେଖୁନ୍, ଇଟା ଗୁଟେ ବିଲେଇ ଶାଢ଼ୀ ଆଜ୍ଞା? ହଁ, ଇଟା ସାନ ବିଲେଇ। ସାନ ବିଲେଇ। ଆଚ୍ଛା, ସୁମତି କଲର ଆଇଛେ ନାଇଁ? ହଁ, ସୁମତି କଲର। ଗୁଟେ ନୂଆ କଲରରେ ଆଇଲା ଇଟା। ଅଲଗା, ଇଟା ଥାନରେ। ଆଚ୍ଛା, ଇଟା ଥାନରେ ଆସିଛେ। ଅଲଗା ବିଲେଇ। ଆଚ୍ଛା, ଅଲଗା ବିଲେଇ। ଆଚ୍ଛା, ଆଘନ୍ ଯେନ୍ ବିଲେଇ ଦେଖୁଥିଲେ, ହେଟା ହେ ବିଲେଇ ନୁହେଁ, ଇଟା ନୂଆ ବିଲେଇ ହେ। 3000। ଆଜ୍ଞା, 3000। 3000। ଦେଖୁନ୍, 3000 ରେଞ୍ଜରେ ଆସୁଛେ। ପୁରା ଲେଟେଷ୍ଟ। ପୁରା, ଆରେ, ଆରେ, ପୁରା ଡିଜାଇନ ଭଲସେ ଦେଖୁନ୍, ଥାନ ଶାଢ଼ୀ କଲେକ୍ସନ ହେ। ଥାନ ଶାଢ଼ୀ ଇହାଦେ ବହୁତ ଡିମାଣ୍ଡ ହଉଛେ। ଇଟା ସାଇନିଂ ବାଲା ଆଜ୍ଞା। ଏ ଦେଖୁନ୍, ମାନେ ନର୍ମାଲ ବାଲା ନୁହେଁ, ଇଟା ସାଇନିଂ ବାଲା ହେ। ଆଜ୍ଞା, ଟିକେ ଟିକେ ଲହରାବେ ତ, ଟିକେ ଲହରାବେ। ଦେଖୁନ୍, ବଢ଼ିଆ, ବଢ଼ିଆ। କେତେ କହିଲେ କି ଆଜ୍ଞା? 3800। 3800। ଠିକ୍। ଆଜି ଆଜ୍ଞା ଏତ୍କି ସବୁ ଶାଢ଼ୀ ରଖିଛନ୍, କେନ୍ କେନ୍ ଡିଜାଇନ ଉପରେ ଇ ସବୁ ଅଛେ? ଇ ସବୁ ଡିଜାଇନ ସବୁ ସୂତି ହେ। ସବୁ ସୂତି? ସବୁ ସୂତି। ଆଚ୍ଛା, ଆଚ୍ଛା। ମତେ ତ ଇନେ ସପ୍ଟା, ମିଲନ ସପ୍ଟା, ପେପର ଡିଜାଇନ, ପେଚୱାର୍କ ଶାଢ଼ୀ, ଛପା ଶାଢ଼ୀ, ଡବା ଶାଢ଼ୀ, ଡବଲ ବର୍ଡର, ସବୁ ମାନେ ଦିଖୁଛେ। ଦେଖୁନ୍। 4000। 4000 ଟଙ୍କାରେ ଥାନ ଶାଢ଼ୀ ଭେରାଇଟି ଦେଖି ପାରଲେ। ଆର୍ ଇଟା ଦେଖୁନ୍, ଆରେ ୱାହ, ଗୁଟେ ନୂଆ ଡିଜାଇନରେ ଆନିଛନ୍ ଆଜ୍ଞା। ଇଥି ବ୍ଲାଉଜ ପିସ୍ ଥି କାମ ଅଛେ କେଁ? ନାଇଁ, କାମ ନାଇଁନ। ଇଥି କାମ ନାଇଁନ। ଆଚ୍ଛା, ହେନ୍ତା ଟାଇପର କଲେକ୍ସନ ଇଥର ଆଇଛେ? ହଁ। ଆସିଛେ? ଆସିଛେ ନାଇଁ? ଠିକ୍, ବଢ଼ିଆ, ବଢ଼ିଆ ଲାଗଲା ଇ କଲେକ୍ସନ, ପୁରା ଲେଟେଷ୍ଟ ହେ। ଆର୍ ଇଟା କେତେ କହୁଛନ୍? 4200। 4200 ଟଙ୍କା। ଦେଖେଇଥିଲି ବ୍ଲୁ କଲରରେ। ହଁ, ହଁ, ମୋର୍ ସୋର୍ ଅଛେ ଆଜ୍ଞା। କେତେ? କେତେ? 3800। ଗଲା ଥର ଆଜ୍ଞା 4000 କେତେ ଥିଲା ବୋଧେ? ସେଇ ଦାମ। 3800 ଥିଲା ନାଇଁ? 3800 ଥିଲା। ଠିକ୍। ଏଇଟା ଦେଖୁନ୍, ରାମା ଗ୍ରୀନରେ ବ୍ଲାକ୍। ଆରେ ବାହ, ମସ୍ତ କଲେକ୍ସନ ଦେଖାଲେ। ପୁରା ଫାଇନ କପଡ଼ା, 120, 120। 120, 120। ହଁ, ପୁରା ଫାଇନ କପଡ଼ା। ପୁରା ଫାଇନ ସୂତା କଲେକ୍ସନ ହେ। ଏଟା ବି ଦୁଇ ଦୁଇ ପିସ୍ କହିଲେ ମିଳିଯିବା। କେତେ ପଡ଼ବା? ଏଟା? ହଁ। ଏଟା 3600 ପଡ଼ବା। 3600 ଟଙ୍କା। ଦେଖୁନ୍, ଅରେଞ୍ଜ ବ୍ଲାକରେ କଲେକ୍ସନ ଦେଖି ପାରୁଛନ୍, ପୁରା ପୁରି ନୂଆ କଲେକ୍ସନ। ଆଗେ ଆଗରେ କେନ୍ସି ଭିଡିଓରେ ଇ କଲେକ୍ସନ ଦେଖେଇ ନାଇଁ କି ଆପଣମାନେ ଦେଖି ବି ନାଇଁ ଥିବେ। ଆମେ ବି ଯେନ୍ଟା ଆନୁଛୁ, ଆଜ୍ଞା। ଆଜି ଗୁଟେ ଇ ହପ୍ତା ନୂଆ ଡିଜାଇନ ଆନୁଛୁ, ଆର ହପ୍ତା ଫେର୍ ନୂଆ ଡିଜାଇନ ଆନୁଛୁ। ଆଚ୍ଛା, ଆଚ୍ଛା। ସେଇଟା ରେଗୁଲାର ନାଇଁ ଆନବା। ରେଗୁଲାର ନାଇଁ ଆନବା। ଦେଖୁଥିବେ ଆପଣ, ସବୁବେଳେ ନୂଆ ହେ। ଆଚ୍ଛା, ତ ଯେନ୍ଟା ଆପଣ ମିସ୍ କରିଦେବେ, ଗଲା। ବେଲେ ଆଜ୍ଞା, ଇ ହପ୍ତାରେ ଇ କଲେକ୍ସନ, ହଁ, ଆର ହପ୍ତାରେ ଇ କଲେକ୍ସନ ନାଇଁ ମିଲେ? ନାଇଁ ମିଲେ। ଆରେ ବାହ, ଏନ୍ତା ହେ? ଯେ ଅର୍ଡର ଦେବା ମିଲବା। ଆଚ୍ଛା, ଆଚ୍ଛା। ତ ମାନେ ସାଙ୍ଗେ ସାଙ୍ଗେ ଭିଡିଓ ଦେଖବାର ଅଛି, ସାଙ୍ଗେ ସାଙ୍ଗେ ଅର୍ଡର ଦେବାର ଅଛି, ନାଇଁ ହେଲେ ଆଉ ନାଇଁ ମିଲେ। ନାଇଁ ମିଲେ। ଦେଖୁନ୍, ତ କେନ୍ସି କଲେକ୍ସନ ଷ୍ଟକ୍ ନାଇଁ ରହେବାର, ଆଜ୍ଞା କହେବାର ମାନେ, ତ ଇ କଲେକ୍ସନ ବି ବଢ଼ିଆ ଲାଗଲା। 3600। ଇଟା 3600 ରହେବା। ଠିକ୍, ଥାନ ଶାଢ଼ୀର ଭେରାଇଟି, ଇଟା ବି ଥାନ ଶାଢ଼ୀର ଭେରାଇଟି ହେ। 3500। 3500। ଦେଖୁନ୍, 3500 ରେଞ୍ଜ ଅଛେ। ଏଟାର ଆଉ ଗୁଟେ କଲର ଆସବା ଏଇଟା। ଆଚ୍ଛା, ଆଚ୍ଛା, ସେ ହେ ତଲେ ଯେନ୍ଟା ଅଛେ ନାଇଁ କେଁ? ହଁ, ଏଇଟା। ଆଚ୍ଛା। ଏଇଟା, ଏଇଟା ନା? ହଁ, 3600। 3600 ଟଙ୍କା, ଠିକ୍। ଆର୍ ଇଟା ଗୁଟେ, ଆରେ ବାହ, ପୁରା ଖୁସ୍ କରିଦେଲେ ଆଜିର କଲେକ୍ସନ ଆଜ୍ଞା ଘରେ ଦେଖେଇ କରି। ଦେଖୁନ୍, 3300। ମାତ୍ର 3300। ଦେଖି ପାରୁଛନ୍ ତ, ଆଜି 10,000, 12,000 ତକ୍ ଯିମା। ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍, ଇ ଶାଢ଼ୀ ଦେଖି ପାରୁଛନ୍, ପେପର ଡିଜାଇନ ରହୁଛେ। 3500। 3500 ଟଙ୍କା। ଆରେ ବାହ, ଉପରେ ଗୁଟେ ଝୁଟି ପଡ଼ିଛେ ଆର୍ ତଲେ ଗୁଟେ ବକ୍ସ ଭିତରେ ଟେରାକୋଟା ରହୁଛେ। ଠିକ୍। 2900 ଖାଲି। ଓ ଭାଇ, ଲାଇଟ୍ କଲର କଲେକ୍ସନ ଦେଖୁନ୍। ଆଜ୍ଞା, ଏଥି ବ୍ଲାଉଜ ପିସ୍ ଆଏବା? ହଁ, ବ୍ଲାଉଜ ପିସ୍ ଅଛେ। 2900 ଟଙ୍କା ଆଜ୍ଞା ଆଗରେ କ୍ଲିୟର କଲେ। ନେକ୍ସଟ ଦେଖୁନ୍, ବାପରେ, ସବୁ ଶାଢ଼ୀ ଆଜ୍ଞା ଯୁଡ଼ି ହିସାବେ ଆନିଛନ୍। ହଁ, ଯୁଡ଼ି ଯୁଡ଼ି ଅଛି ଏଇଟା। ସବୁ ଯୁଡ଼ି ଯୁଡ଼ି ଦେଖୁନ୍, ବଢ଼ିଆ ଲାଗଲା ଇ କଲେକ୍ସନ। କେତେ? 2800 ମାତ୍ର। 2800 ଟଙ୍କା। ଦେଖି ପାରୁଛନ୍ ଭେରାଇଟି କେନ୍ତା କେନ୍ତା ଅଛେ। ପହେଲା ସବୁ ଆମକୁ ଏଇଟା ଦେଖବାକେ ମିଲୁଛେ। ୱାଓ, ସାଇନିଂ। ପୁରା ସାଇନିଂ, ସାଇନିଂ କଲେକ୍ସନ। ଦେଖୁନ୍, କାମ କେନ୍ତା ହେଇଛେ। 2900। 2900। 2900। 2900 ଟଙ୍କା। ଆଚ୍ଛା, ଆଚ୍ଛା। ଇଟା ଗୁଟେ ଅଲଗ ହିସାବେ ଡିଜାଇନ ହେଇଛେ। ଟେରାକୋଟା ଏଇଟା। ଟେରାକୋଟା। ଦେଖୁନ୍, ଭଲ୍ ଭାବେ। ପୁରା ନୂଆ କଲର ହେ। ଆଉ ଡିଜାଇନ ପୁରା ପୁରି ନୂଆ ହେ। ଚନ୍ଦନ, ଚନ୍ଦନ କଲର। ଚନ୍ଦନ କଲର ନାଇଁ? ଠିକ୍। ଇଟା ଟିକେ ରେଟ୍ ବତାବେ? ଇଟା ହେ 2900 ପଡ଼ବା। 2900 ଟଙ୍କା। ହଁ। ଦେଖୁନ୍, ଭଲ୍ ଭାବେ। ତ ଆଜ୍ଞା, ଏଥର ଫଟୋ ଫୁଟା ସମସ୍ତଙ୍କୁ ଦେଇ ପାରୁଛନ୍ କି କେନ୍ତା? ନାଇଁ, ଇହାଦେ ଫଟୋ ଦେଇ ନାଇଁ ହେବା। ଯେନ୍ଟା ସ୍କ୍ରିନଶଟ ମାରବେ, ହଁ। ସେଟା ଆମେ ଫଟୋ ଦେଇ ପାରମୁ। ପୁରା ଟୋଟାଲ ଫଟୋ ଦେଇ ନାଇଁ। ବେଲେ ଇହାଦେ ଇଟା କେତେ ଦିନ ତକ୍ ଚଲବା? 15 ଦିନ। ଆଉର୍ 15 ଦିନ? ହଁ, ପୁନି ପୁରା ସରବାର ତକ୍। ପୁନି ସରବାର ତକ୍। ହଁ। ଚଲୋ ଠିକ୍। କାହିଁକି ଆଉ ଆମେ କଲ୍ କରୁନ୍, ଆମେ ରିସିଭ ସିଓର କରମୁ, ହଁ। କଲ୍ଟା। ହଁ। ଆଉ ମେସେଜଟା ଆମେ ଦେଖି ନାଇଁ ପାରଲେ ବି ରାତି ସିଓର ରିପ୍ଲାଏ କରମୁ। ଚଲୋ ଠିକ୍। ତ ଆପଣମାନେ ଆଜ୍ଞାକୁ ଟିକେ ସହଯୋଗ କରବେ, ବୁଝବାକେ ଚେଷ୍ଟା କରବେ। ଇହାଦେ ବହୁତ ବେଶୀ ଭିଡ଼ ରହୁଛେ। ଇତାର ଦାମ ଟିକେ କ୍ଲିୟର କରବେ? 3500। 3500 ଟଙ୍କା। ଦେଖୁନ୍, ଆରେ ବାପରେ, ସବୁ ଶାଢ଼ୀ ଯୁଡ଼ି ଯୁଡ଼ି, ସବୁ ଶାଢ଼ୀ ଯୁଡ଼ି ଯୁଡ଼ି ହିସାବେ ଅଛେ। ଦେଖୁନ୍। 3500। 3500 ଟଙ୍କା। ଇ ସବୁ ଯୁଡ଼ି ଯୁଡ଼ି ପୁରା। ସବୁ ଯୁଡ଼ି ଯୁଡ଼ି। ହଁ। ବିହାଘରିଆ ଲଗନ ଆଜ୍ଞା କେଭୁନୁ ଷ୍ଟାର୍ଟ ହେଇଯିବା? ହେଇଯିବା, ମାସେ ଭିତରେ ଅଛି। ମାସେରେ ଷ୍ଟାର୍ଟ ହେଇଯିବା ନାଇଁ? ହଁ। ତ ଏଛନୁ ଆପଣମାନେ ଘିନି ରଖୁନ୍, ଲାଭେ ରହେବେ, ଫୁଲ ଶସ୍ତାରେ ପାଇବେ, ହଁ। ବିହାଘରିଆ ଲଗନ ସମ୍ବଲପୁରୀ ଶାଢ଼ୀ ମାନେ। ହଁ, ପୁରା ବହୁତ ଲାଭେ ରହେବେ। ଆର୍ ଦେଖୁନ୍, 4500। 45 ଆଜ୍ଞା? ହଁ। 4500 ଟଙ୍କା। ତ ବେପାରୀ ଆଜ୍ଞା ଯେ ବି ଇ ଭିଡିଓ ଦେଖୁଛନ୍, ଜଲଦି ଜଲଦି ପହଞ୍ଚୁନ୍। ବିଜୁ ଆଜ୍ଞାକର ନୂଆ ସମ୍ବଲପୁରୀ ଶାଢ଼ୀ ଷ୍ଟକ୍ ହେଇଯାଇଛେ। ଆର୍ ଇ ଭେରାଇଟି ଦେଖୁନ୍, ୱାଓ! ଥାନରେ ଆସୁଥିଲା, ହଁ। ଧଡ଼ି ମୁହଁ। ଇଥର ଧଡ଼ି ବି ଦେଇଛେ ଆଜ୍ଞା। ପୁରା ସେମ୍ ଡିଜାଇନ ହେ, ସେମ୍ ସେଟ୍ ହେ। ଖାଲି ଥି ଧଡ଼ି ଅଛି। ଧଡ଼ି ରହୁଛେ ନାଇଁ କେଁ? ଇ କଲରଟା ଟିକେ ଅଲଗା କରେ। ସାଇନିଂ କରିଦେଇଛନ୍। ହଁ। ଆଚ୍ଛା, ରହବା ରେଟ୍? 4200। 4200 ଟଙ୍କା। ଠିକ୍। ଆର୍ ଦେଖୁନ୍, ସବୁ ଟ୍ରେଡିସନାଲ କାମ ଉପରେ ଆପଣଙ୍କୁ ଶାଢ଼ୀ ମାନେ ଦେଖା ହଉଛେ। 4500। 4500 ଟଙ୍କା, ମାତ୍ର 4500 ଟଙ୍କା। ଆରେ ବାହ! ଇଟା ଆଜ୍ଞା, ଇଟା ବ୍ଲାଉଜ ପିସ୍ ବାଲା? ହଁ, ବ୍ଲାଉଜ ପିସ୍ ବାଲା। 5000। ହଁ। ଆର୍ ଦେଖୁନ୍, ଇ ଶାଢ଼ୀ ବିନା ବ୍ଲାଉଜ ପିସ୍ ବାଲା ବି ଗୁଟେ ଆଇସି, ଇଟା ବ୍ଲାଉଜ ପିସ୍ ବାଲା ହେ। ଆର୍ ଦେଖୁନ୍, ଇ ଶାଢ଼ୀ ସାଇନିଂ ବାଲା। ସାଇନିଂ ବାଲା। ଇ ଶାଢ଼ୀ ମାନେ ପାଞ୍ଚ ଛଟା କଲରରେ ଆଇସି। ଆଇସି। ବର୍ତ୍ତମାନ ଆଜ୍ଞା, ଇ ଶାଢ଼ୀ କେତେଟା କଲର ରଖିଛନ୍? ତିନିଟା କେତେଟା କଲର ଅଛି। ତିନିଟା କେତେଟା କଲର ଅଛି ନାଇଁ? ଭିତରେ ଅଛି। ଆଚ୍ଛା, ଆଚ୍ଛା, ଭିତର ସାଇଡରେ ଅଛି। ହଁ। ଇତାର ଦାମ ଟିକେ ଇଥର କେତେ ପଡ଼ବା ବତେଇ ଦେବେ? ଏଇ ଦାମ 3500। 3500 ଟଙ୍କା। ଠିକ୍। ଏଇଟା ହିଁ 3500। ଦେଖୁନ୍, ଡିମାଣ୍ଡିଂ କଲେକ୍ସନ, 3500 ଟଙ୍କାରେ ଆସୁଛେ। ମଠା କଲର ତ ଜାନିଛନ୍, ସମସ୍ତଙ୍କ ଫେଭରେଟ କଲର ହେ, ଆଉ ହାଇଏଷ୍ଟ ସେଲିଂ କଲର ଶାଢ଼ୀ ହେଟା। ଦେଖୁନ୍, ସେ କଲର ଆଉ ଗୁଟେ ଏଇଟା ଅଛେ। ଦେଖୁନ୍, ସାଇନିଂ। ଆରେ ଦେଖୁନ୍, ଆଗରୁ ଦେଖେଇଥିଲେ, ଆଉ ଏଇଟା ଗୁଟେ କଲର ବାହାରଲା। ନୂଆ କଲର ବାହାରିଛି। ନୂଆ କଲର, ଠିକ୍। ଦେଖି ପାରୁଛନ୍ ଶାଢ଼ୀ, ଯାହିଁ ଦେଖବେ ତାହିଁ ପାହା ରଖବାର୍ ଲାଗି ବି ଜାଗା ନାଇଁନ। କେନ୍ତା ଅଛେ ଥାନ। ଆରେ ୱାହ, ଫୁଲ ପ୍ରିମିୟମ ଥାନ ଶାଢ଼ୀ ଦେଖୁନ୍, ଫୁଲ ପ୍ରିମିୟମ ଥାନ ଶାଢ଼ୀ। ପକ୍କା ଆଜ୍ଞା 500-600 ଏତକା ପଡ଼ବା। ହଁ, ଏଇଟା ଜହ ପଡ଼ବା ଆଜ୍ଞା। ଜହ? ହଁ। ଆଚ୍ଛା, ଆଚ୍ଛା, ଟିକେ କ୍ଲିୟର କରିଦେବେ ପଦିଥି। କେତେ କହୁଛନ୍? 4800 ପଡ଼ବା। 4800 ଟଙ୍କା। ନର୍ମାଲ ବାଲା ନେବେ ତ 3700, 3800 ତକ୍ ଆସି ଯାଏସି। ଦେଖୁନ୍, ଏଥି କାମ ବେଶୀ ହେଇଛେ। ହଁ, ଏଥି କାମ ହେଇଛେ। କାମ ବେଶୀ ହେଇଛେ, ଦେଖୁନ୍। ଯେତ୍କି କାମ, ହେତ୍କି ଦାମ। ହେତ୍କି ଦାମ। ଦେଖୁନ୍। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ରହୁଛେ। ଠିକ୍। ଆର୍ ଦେଖମା ଆଜ୍ଞା ଘରେ କେନ୍ତା ଶାଢ଼ୀ ମାନେ ଦେଖାବେ। ଆଜ୍ଞା, ଦେଖୁନ୍। ଆରେ ୱାହ। ଆମର ଡିମାଣ୍ଡିଂ କଲର। ଓ ଭାଇ, ଶାଢ଼ୀ ଦେଖୁନ୍, ଶାଢ଼ୀ ଦେଖୁନ୍। ତ ସମସ୍ତଙ୍କୁ ମୋର ଅନୁରୋଧ ହେ, ବେପାରୀ ଗୁଟେ ଗୁଟେ ପିସ୍ ଆଉଛେ ନା। ଗୁଟେ ଗୁଟେ ପିସ୍। ହଁ। ତ ବେପାରୀ ଆଜ୍ଞା ପହଞ୍ଚିବାର ଆଗରୁ, ବେପାରୀ ଆଜ୍ଞା ନଜର ପଡ଼ବାର ଆଗରୁ ଆପଣ ମାନେ ପହଞ୍ଚୁନ୍, ନାଇଁ ହେଲେ ବେପାରୀ ଆଜ୍ଞା ସବୁ ବସ୍ତାରେ ଭରିକିରି ନେଇଯିବେ। ଏଇଟା 6500। 6500 ଟଙ୍କା। ଦେଖୁନ୍, ଆଜ୍ଞାକର ଇଟା ରିଟେଲିଂ ପ୍ରାଇସ୍ ନୁହେଁ, ହୋଲସେଲ ପ୍ରାଇସ୍ ହେ। ଦେଖୁନ୍, ଇଥି କେନ୍ତା କାମ ହେଇଛେ, ପୁରା ଲେଟେଷ୍ଟ ହେ, ପୁରା ଲେଟେଷ୍ଟ। ପହେଲା ଥର ଆମକୁ ଆଜ୍ଞାକର ଭିଡ଼ିଓରେ ଇ କଲେକ୍ସନ ଆମକୁ ଦେଖବାକେ ମିଲଲା। ମୁଇଁ ତ କାହାରି ଭିଡ଼ିଓରେ ଇ କଲେକ୍ସନ ନାଇଁ ଦେଖି। 6200। 6200। ଦେଖୁନ୍। ଆଚ୍ଛା, ଇ ଡିଜାଇନ ଆଜ୍ଞା? ହଁ। ଆରେ ୱାହ। ଅଲଗା ଡିଜାଇନ ଅଛେ, କଲର ଦେଖାମା, ପୁରା ମେହେନ୍ଦିରେ ଆସବା ଇ କଲର, ଇ ମେହେନ୍ଦି ଆସବା। ପୁରା ମେହେନ୍ଦି ଆଜ୍ଞା? ପୁରା ମେହେନ୍ଦି ଆସବା। ଦେଖୁନ୍। ସେଟା ଭିତରେ ରହିଯାଇଛି। ଆଚ୍ଛା, ଆଚ୍ଛା, ବହୁତ ସୁନ୍ଦର କାମ ହେଇଛେ। ଓ ଭାଇ, ବୁନେଇ ଆପଣ ମାନେ ଦେଖୁନ୍, କେତେ ସଫା ହେଇଛେ। ପୁରା ସଫା ବୁନେଇ। ଆଉ ବୁନେଇ ବି ପୁରା ଟାଇଟ୍ ରହୁଛେ। ଦେଖୁନ୍ ଆଁଚଲ। ଆଚ୍ଛା, ଇଟା ସଠିକ୍ ଦାମ ଜାନମା। ଇଥି ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା? ଇଥି ଆସବା ଆଜ୍ଞା। ଆଚ୍ଛା, ସେଥି ଆସବା, ଇଥି ନାଇଁ ନା? ହଁ। କେତେ ଟଙ୍କା ପଡ଼ବା ଆଜ୍ଞା ଇଟା? ହେଇ ଗୁଟେଟା ଭାଇ। କେତେ କି? 6200। 6200 ଟଙ୍କା। ଦେଖୁନ୍, ଆପଣମାନେ ଭଲ ଭାବେ ସ୍କ୍ରିନଶଟ ମାରୁଥିବେ, ହ୍ୱାଟ୍ସଆପ୍ କରବା ଲାଗି ଆଜ୍ଞା ନମ୍ବର ମୁଇଁ ଡିସପ୍ଲେ ଥି ଦେଇଛେଁ। ଆର୍ ଗୁଟେ ଦେଖୁନ୍ କଲେକ୍ସନ। ତ ଆଜ୍ଞା, କଷ୍ଟମର ସବୁ ଘରକେ ଠିକ୍ ପହଞ୍ଚି ପାରୁଛନ୍ କି କିଛି ଅସୁବିଧା ହଉଛେ? ଯେ ଯାହାର ବି ଅସୁବିଧା ହଉଛେ, ସେ ଡାଇରେକ୍ଟ ସମ୍ବଲପୁର ସମଲେଇ ମନ୍ଦିରକେ ଆସୁନ୍, ଆମକୁ କଣ୍ଟାକ୍ଟ କରୁନ୍, ଆମେ ନିଜେ ରିସିଭ କରବୁ। ରିସିଭ କରବେ। ଦେଖୁନ୍। ସେଟା ସେ ଡିଜାଇନ। ଦେଖୁନ୍, ଭେରାଇଟି ଦେଖୁନ୍। ବ୍ଲୁର। ବ୍ଲୁର ଦେଖୁନ୍। ୱାଓ। ଆରେ ଦେଖୁନ୍, ଆରେ ଦେଖୁନ୍। ଇତାର choice option, colour variety. Blouse piece ବି ଅଛେ ଆଜ୍ଞା। ବ୍ଲାଉଜ ପିସ୍ ବି ରହୁଛେ ଆଜ୍ଞା, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ହଁ। ଦେଖୁନ୍, ନୋ ଠକା ମଡ଼ା, ନୋ ଚିଟିଂ। ହେଇ 6200। ହେଇ 6200। ଆର୍ ଦେଖମା କେନ୍ କିସମର ଶାଢ଼ୀ ବାହାରିବା। ଇଟା ଗୁଟେ ବଢ଼ିଆ ଡିଜାଇନ ଉପରେ ହେଇଛେ, ଇଟା ବି ପହେଲା ଦେଖବାକେ ମିଲୁଛେ। ଦେଖୁନ୍। କଫିରେ ନା ଆସୁଥିଲା। ଇହାଦେ କଫିରେ ଆଇଲା ଇଟା। ଆଚ୍ଛା, ଦେଖୁନ୍, ବହୁତ ସୁନ୍ଦର ହେଇଛେ, ଆପଣମାନେ ଦେଖି ପାରୁଛନ୍। କେତେ ବୋଇଲେ? 5300। 5300। ସମ୍ବଲପୁରୀ ଡିଜାଇନ ଥିଲେ ତାର ଗୁଟେ ଅଲଗ ତାର ଚମକ ପଲେଇ ଆସୁଛେ। ଆର୍ ଦେଖୁନ୍। ବ୍ଲାକ୍ ହେ, ଇଟା କଫି ହେ। ଆଚ୍ଛା, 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 ଇଟା ଆଜ୍ଞା ପୁରା ବ୍ଲାକ୍ ହେ। ହଁ। ଆଚ୍ଛା, ଇଟା କଫି ହେ। କଫି ହେ। ଠିକ୍ ହେ। ତ ହେଇ ସମାନ ଦାମ ରହୁଛେ? ହଁ। ଠିକ୍, ଦୁଇଟା ଭେରାଇଟି। 5300। 5300। ଆର୍ ଦେଖୁନ୍, ଟିହା କଲରରେ ସମ୍ବଲପୁରୀ ଶାଢ଼ୀ। ତଲ୍ ଉପର ରହୁଛେ ଧଡ଼ି ସପ୍ଟା। ଦୁହି ଆଡ଼େ ସପ୍ଟା ଅଛେ ଆଜ୍ଞା। ଦୁହି ଆଡ଼େ, ଗୁଟେ ଫାଲେ ନାଇଁ, ଦୁହି ଆଡ଼େ ରହୁଛେ। 4200। 4200। ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ 4200 ଟଙ୍କାରେ। ଦେଖୁନ୍, ଫୁଲ୍ ସାଇନିଂ କଲେକ୍ସନ। ଫୁଲ୍ ସାଇନିଂ ଆଜ୍ଞା। ଫୁଲ୍ ସାଇନିଂ। ଶାଢ଼ୀ ପିନ୍ଧିକିରି ବାହାରିଛନ୍, ସୂର୍ଯ୍ୟ କିରଣ ପଡ଼ିଯିବା, ପୁରା ତାରା ଲେଖେ ଚକ୍ ଚକ୍ କରବା। ଦେଖୁନ୍, ଇଟା ଟିକେ ରେଟ୍ ବତାବେ? 4500। 4500। ତାର ଆଉ ଗୁଟେ କଲର। ୱାଓ। ଆପଣମାନେ କନଫ୍ୟୁଜ ଥି ପଡ଼ିଯିବେ। ଦେଖୁନ୍, ଡିଜାଇନ ଟିକେ ଅଲଗ ଅଲଗ ରହୁଛେ, ଆଉ ଚମକ ଲେକିନ୍ ଗଜବ ହଉଛେ। ଦୁଇଟା ଆଜ୍ଞା 4500, 4500। ହଁ, 4500। ଠିକ୍। ଆର୍ ଦେଖୁନ୍, ୱାଓ, ଆଜ୍ଞା ବିଚିତ୍ରାପୁରୀ। ହଁ। ଇଟା ଗୁଟେ ନୂଆ କଲର ଥି ଆନଲେ ଇଟା? ହଁ, ସ୍କାଏ କଲର। ସ୍କାଏ କଲରରେ ବିଚିତ୍ରାପୁରୀ। ଆଜ୍ଞା ଟିକେ କମ୍ ହେବା କି ଜହ ହେବା? ନାଇଁ, ହେଇ 5200 ପଡ଼ବା। 5200 ନାଇଁ? ଦେଖୁନ୍, ଦୁସରା ଠାନେ ଆପଣଙ୍କୁ ଦାମ ବଢ଼ିଗଲାନ। ଆଜ୍ଞା, ମୁଇଁ ତ ପ୍ରାୟ ଜାଣେ ଦେଖୁଛେ, କିନେ 5300, କିନେ 5500 ରହୁଛେ। 5200 ଅଛେ ଇହାଦେ। ଆପଣଙ୍କୁ ନେ ଇଟା 5200। 5200। ଦେଖୁନ୍, ଆଜ୍ଞାକୁ ନେ ନେବେ 5200ରେ ପାଇବେ, ଦୁସରା ଠାନୁ ନେବେ ତ 5200ରୁ 5500 ଭିତରେ ମିଲିଯିବା। ଇ ପାଟ ଧଡ଼ି, ମାଛ ଧଡ଼ି, ଡବଲ ଧଡ଼ି ବାଲା। ଠିକ୍। ଧଡ଼ି ସପ୍ଟା କଲେକ୍ସନ ଦେଖୁନ୍। ଆପଣମାନଙ୍କୁ ସପ୍ଟା ଡିଜାଇନ ନାଇଁ ରହେଲେ ମଜା ନାଇଁ ଲାଗବାର କହୁଛନ୍। ଦେଖୁନ୍, ସପ୍ଟା ଡିଜାଇନ ଶାଢ଼ୀ। 4800। ମାତ୍ର 4800 ଟଙ୍କା। ଇଟା ଦେଖୁନ୍, ଆରେ ୱାହ, ଇଟା ଗୁଟେ ବନେ ସୁନ୍ଦର ଲାଗଲା। ଦେଖୁନ୍। ଇଟା ବି 4800। ଭାଇ, 4800। ଆଜ୍ଞା, ଦିହିଟା ପୁରା ପ୍ଲେନ୍ ରହେବା? ପୁରା ପ୍ଲେନ୍ ରହେବା। ପୁରା ପ୍ଲେନ୍ ରହେବା। 4800 ଟଙ୍କା। ଇହାଦେ ଆମେ ଦେଖାମା ଟିକେ ହେଭିର। ପୁରା ହେଭି? ହଁ। ଚଲୋ, ଠିକ୍। ଏ ଯେ ଥାନ ଶାଢ଼ୀ ମାନେ ଦେଖୁନ୍, ଦେଖୁନ୍। ଆରେ ୱାହ। ଆଜ୍ଞା, ଇ ଶାଢ଼ୀ ଫେର୍ ଇ ଶାଢ଼ୀ ଆଗରୁ ଆନିଥିଲେ। ହଁ, ଆଗରୁ। ବାକି ଇତାର କଲର ଟିକେ ଅଲଗ ଅଛେ ଆଜ୍ଞା। ହଁ। ଦେଖୁନ୍, ଇଟା ପର୍ପଲରେ ଆସୁଛେ। ପୁରା ପାଟ ଶାଢ଼ୀ ଲେଖେ କାମ ହେଇଛେ। ଆର୍ ଦେଖୁନ୍, ଇଟା ଏନ୍ତା ସେନ୍ତା କଲେକ୍ସନ ନୁହେଁ, ଇଥି ବ୍ଲାଉଜ ପିସ୍ ରହୁଛେ। ହଁ। ବାକି ଇଟା ଗୁଟେ ବ୍ଲାଉଜ ପିସ୍ କାମ ବାଲା ବି ଆଏସି। ହଁ। ଏ ଦେଖୁନ୍, ଆରେ ୱାହ, ଆର୍ ଜବରଦସ୍ତ କଲର ଦେଖୁନ୍, ଆର୍ ଜବରଦସ୍ତ କଲରଟେ ହେଇଛେ। ଇ ଦୁହିକର ଦାମ କେତେ ରହେବା ଆଜ୍ଞା? ଆଚ୍ଛା, ଇଥି ବ୍ଲାଉଜ ପିସ୍‌ରେ ଇଟା କାମ ରହୁଛେ ନାଇଁ? ହଁ, ହଁ। ଇଟା କେତେ ରହେବା ଇଟା? 8200। 8200। ଆର୍ ଇତାର ତଲରଟା? 8200। 8200। ଠିକ୍। ତାର ଆଉ ଗୁଟେ କଲର ଅଛି ଆଜ୍ଞା। ଇଥି ବ୍ଲାଉଜ ପିସ୍ ଥି କାମ ରହେବା? ହଁ, ହଁ, କାମ ରହେବା। ଦେଖୁନ୍, ବହୁତ ମାନେ ଜବରଦସ୍ତ କଲେକ୍ସନ ହେ, ପୁରା ଲେଟେଷ୍ଟ ହେ। 8200 ଆଜ୍ଞା। 8200। ବହୁତ ସୁନ୍ଦର ଲାଗଲା, ଖାସ୍ ଇ ତିନଟା ଭେରାଇଟି। ଇଥି କାମ ନାଇଁ ନ? 8200 ଆଜ୍ଞା। ହଁ, 8200। 8200। ଜଲଦି ଜଲଦି ଅର୍ଡର କରୁନ୍ ଆଜ୍ଞା। ଇ ସବୁ କେତେ ପିସ୍? ତିନ୍ ପିସ୍ ଅଛି ଖାଲି। ତିନ୍ ପିସ୍ ମାତ୍ର ଅଛେ। ହଁ। ମାତ୍ର ତିନଟା ପିସ୍ ଷ୍ଟକ୍ ଅଛେ। ଆଚ୍ଛା, ଇଟା ଗୁଟେ ନୂଆ ଡିଜାଇନ ଅଛେ, ଦେଖୁନ୍। ନୂଆ ଆସୁଛେ। ନୂଆ ଡିଜାଇନରେ ଅଛେ ଆଉ ନୂଆ ହିସାବେ କାମ ହେଇଛେ। ଆସିଛେ ବି ପୁରା। ଦେଖୁନ୍, ପୁରା ଭଲସେ ଦେଖି ପାରୁଛନ୍, ପୁରା ହାଉ କରୁଛେ କଲେକ୍ସନ। ଆଉ ରେଟ୍ ରହେବା ଆଜ୍ଞା? 6800। 6800 ଟଙ୍କା। ତ ଭିଡ଼ିଓ ଥି ବନିଥଉନ୍, ବହୁତ ସାରା କଲେକ୍ସନ ଆଜି ଆପଣମାନେ ଇ ଗୁଟେ ଭିଡ଼ିଓରେ ଦେଖି ପାରବେ, ଘିନି ପାରବେ, ବ୍ୟବହାର କରି ପାରବେ। ଦେଖୁନ୍। ସାଇନିଂ ମାରୁଛେ ଦେଖୁନ୍। ଇଟା ଗୁଟେ ନୂଆ କିସମର ପତର ଟୁଲା ଶାଢ଼ୀ ହେ। ପୁରା, ହଁ। ନୂଆ କିସମର ପତର ଟୁଲା ଶାଢ଼ୀ ଆପଣମାନେ ଆଗରୁ ଦେଖିଛନ୍, ଇଟା ହେ ପତର ଟୁଲା ନୁହେଁ, ଇଟା ଗୁଟେ ନୂଆ ପତର ଟୁଲା ଶାଢ଼ୀ ହେ। 7200। 7200 ଟଙ୍କା। ଦେଖୁନ୍ ଇ ଡିଜାଇନ, ଆରେ ୱାହ, ପୁରା ଦିଲ ଖୁଶ କଲେକ୍ସନ ହେ। ଦେଖୁନ୍, ଫୁଲ ଦିଲ ଖୁଶ କଲେକ୍ସନ ହେ, ତାଜମହଲ ଡିଜାଇନ ରହୁଛେ। ଦେଖଲେ ମୁହଁ ସାଇଡ୍, ଦେଖମା ଇ ତାର ଫୁଲ ବଡିର କାମ। ଆଚ୍ଛା। 6500। ମାତ୍ର, ମାତ୍ର 6500 ଟଙ୍କା। ଦେଖୁନ୍, ଆର୍ ଗୁଟେ ବହୁତ ସୁନ୍ଦର କଲେକ୍ସନ ଆପଣଙ୍କୁ ଡିଟେଲ ହିସାବେ ଦେଖାବାକେ ଚେଷ୍ଟା କରମି। ଗୁଟେ ଗୁଟେ ଡିଜାଇନ ଆପଣମାନେ ଦେଖୁନ୍, ଆର୍ ଶାଢ଼ୀ କାମ କେନ୍ତା ଦିଶୁଛେ ଆପଣମାନେ ପକ୍କା ଗୁଟେ କମେଣ୍ଟ କରି ଜଣାବେ। ଆଚ୍ଛା, ଇଟା କେତେ ଲଗାବେ ଆଜ୍ଞା? 6600। 6600 ଟଙ୍କା। ଦେଖୁନ୍, ମାନେ ଆଗରୁ ଯେନ୍ କଲେକ୍ସନ ଥିଲା ସବୁ ଷ୍ଟକ୍ ଅଛେ ଆଜ୍ଞା ଘରେ, ଖାଲି ଲେଟେଷ୍ଟ କଲେକ୍ସନ ବାଛି ବାଛି ଦେଖୁଛନ୍। ଆଚ୍ଛା ଆଜ୍ଞା, 9000? 9000। 9000। ଆଜ୍ଞା, ଏଠି ଏନ୍ତା ଖାସ୍ କାଣା ଅଛେ? ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ ବି ଅଛେ। ଆଚ୍ଛା, ବ୍ଲାଉଜ ପିସ୍ ୱାର୍କ ରହୁଛେ ନାଇଁ? ହଁ। ଫେର୍ ଦିହି ସାରା ଦେଖୁନ୍, ସପ୍ଟା କାମ ରହୁଛେ। ସପ୍ଟା କାମ। ଆର୍ ଦେଖୁନ୍, ଥାନ ଶାଢ଼ୀ ଏ, ଥାନ ଶାଢ଼ୀ 9000 ଟଙ୍କା ଆଜ୍ଞା ଘରେ କ୍ଲିୟର କଲେ। ଇତାର ପରେ ଦେଖୁନ୍ କଲେକ୍ସନ। 300। 10,300। ଆଜ୍ଞା କନେ 12,000 ତକ୍ ଆପଣମାନେ ସୂତା ଶାଢ଼ୀ ଭେରାଇଟି ପାଇବେ। ଦେଖୁନ୍, ପୁରା ନୂଆ କଲର। 10,300। 10,300। ଆର୍ ଦେଖାବା 10,500ର। 10,500। ୱାଓ, ନୂଆ। ପୁରା ନୂଆ। ପୁରା ନୂଆ କଲେକ୍ସନ। ଦେଖୁନ୍, ଯିଏ ମାନେ ପିନ୍ଧିଛନ୍, ସେମାନେ ଜାନବେ ଇ ଶାଢ଼ୀ କେନ୍ତା ଲାଗୁଛେ। 10,500। ଆମେ ଦେଖୁନ୍, ଲାଷ୍ଟ ଦେଖାବା, ଡବଲ ଧଡ଼ିରେ। ଯେନ୍ଟା ବାଛିବା ଦୁଇ ଚାରିଟା ଦେଖାବା। ଚଲୋ ଠିକ୍, ପୁରା ଆଜ୍ଞା ଡବଲ ଧଡ଼ି ଇଟା। ହଁ। ଚଲୋ ଠିକ୍। ଆଉ ଗୋଟେ ଏଇଟା ଅଛି। ଯେନ୍ଟା କି ସାଇନିଂ। ତ ଇ କଲେକ୍ସନ ପରେ ଆଜ୍ଞା ଘରେ କିଛି ବାଛି ବାଛି ଡବଲ ଧଡ଼ି କଲେକ୍ସନ ଦେଖାବେ। ଆଉ ଆପଣମାନେ ତ ଦେଖି ପାରୁଛନ୍ କେତେ ସାରା ଷ୍ଟକ୍ ଅଛେ ଡବଲ ଧଡ଼ି ଉପରେ। ଇ ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ, ପୁରାପୁରି 7800। 7800। କୋଣାର୍କ ମନ୍ଦିର ଆଉ କୋଣାର୍କ ଚକ୍ର ହିସାବେ ଡିଜାଇନ ଆସୁଛେ। ଆଉ ଗୋଟେ ପେଚୱାର୍କ ଅଛି। ଘରକେ ଆସିଲେ ହିଁ ମିଲବା ଏଟା। ଆଚ୍ଛା, ପେଚୱାର୍କ ଶାଢ଼ୀ ମାନେ ଷ୍ଟକ୍ ଅଛେ। ଷ୍ଟକ୍ ବହୁତ। ନୂଆ ଆସିଛେ। ନୂଆ ଆସିଛେ। ଠିକ୍, ଦେଖୁନ୍। ଗୁଟେ ଭିଡ଼ିଓରେ ଦେଖି ନାଇଁ ହୁଏ। ଦୁଇ, ତିନ୍, 100ଟା ଉପରେ ଅଛେ। ଚାର୍। ବର୍ତ୍ତମାନ ନୂଆ କଲେକ୍ସନ 100 ପିସ୍ ଆସିଛେ। 100 ପିସ୍ ଉପରେ ଅଛେ। ଉପରେ ଆସିଛେ। ଠିକ୍। ଦେଖୁନ୍ ଆଜ୍ଞା, ଏଇଟା ବି ଦେଖୁନ୍, 100 ପିସ୍ ଉପରେ ଅଛେ। 100 ପିସ୍ ଉପରେ? ହଁ, ଲେକିନ୍ ଆମେ ଦେଖାମା, ଚାର୍ ପାଞ୍ଚଟା ଖାଲି ଦେଖାମା। ଆଚ୍ଛା, ଆଚ୍ଛା। ଠିକ୍। ଏଇଟା ଛଅ ଧଡ଼ିରେ। ତ ଆଜ୍ଞା ଘରେ ଭିଡ଼ିଓକେ ବେଶୀ ଲମ୍ବା କରବାକେ ନାଇଁ ଚାହେବା। ଖୁଲି ନାଇଁ ପାରୁ, ଖାଲି ପାଞ୍ଚ ଛଅଟା ଖୁଲବା। ପାଞ୍ଚ ଛଅଟା। ହଁ, ଦେଖୁନ୍, ଠିକ୍। କଲର ଦେଖୁନ୍। ଦେଖୁନ୍। ତ ଏଇଟା ଛଅ ଧଡ଼ି। ଏଇଟା ଛଅ ଧଡ଼ି। ହଁ। ଆଚ୍ଛା, ଆଚ୍ଛା, ଛଅ ଧଡ଼ି ବାଲା କଲେକ୍ସନ। ଦେଖୁନ୍। 7500। ଛଅ ଧଡ଼ି ବାଲା ଶାଢ଼ୀ ଆଜ୍ଞା 6500? ନାଇଁ, 7.5। 7500। 7.5। ଦେଖୁନ୍ କଲେକ୍ସନ, 7.5 ରେଞ୍ଜରେ ଆସୁଛେ। ବାକି ତ ବହୁତ କମରେ ବି ମିଲି ଯାଉଛେ କଲେକ୍ସନ। ଆପଣ କଲେକ୍ସନ ଦେଖୁନ୍ ଆଉ ଦାମ ହିସାବ ଦେଖୁନ୍। ଚଲୋ ଠିକ୍। ଦେଖୁନ୍, ଇଟା ବି କେତେଟା? ଇଟା ତ ଆଠଟା ଧଡ଼ି ବାଲା ହେ। ହଁ, 7000। 7000। ଆଠଟା ଧଡ଼ି ସମ୍ବଲପୁରୀ ଶାଢ଼ୀ 7000 ଟଙ୍କାରେ। ଦେଖୁନ୍, ଆସୁନ୍ ବିଜୁ ଆଜ୍ଞାକର ଘରକେ, ଇ ସବୁ ଆପଣଙ୍କୁ ମିଲବା ଚିପେଷ୍ଟ ପ୍ରାଇସରେ। ଦେଖୁନ୍, 6000। ଚିପେଷ୍ଟ ପ୍ରାଇସରେ କଲେକ୍ସନ ଦେଖୁନ୍, 6000। ଡବଲ ଧଡ଼ି। ଡବଲ ଧଡ଼ି। ଦେଖି ପାରୁଛନ୍, ଇ ଡିଜାଇନ ଆଗରୁ କାହିଁ ଦେଖବାକେ ନାଇଁ ମିଲଥିଲା। ଇ ଡିଜାଇନ ମାନେ ଆପଣ କାହିଁ ଖୋଜିଲେ ବି ନାଇଁ। ଓ ଭାଇ, ଦେଖୁନ୍ ଭେରାଇଟି, 6000 ଟଙ୍କାରେ ଭେରାଇଟି ଦେଖୁନ୍, 6000 ଟଙ୍କାରେ ଭେରାଇଟି, ଖାଲି ଲେଟେଷ୍ଟ ଦେଖୁନ୍, ଖାଲି ଲେଟେଷ୍ଟ। ଖାଲି ଲେଟେଷ୍ଟ। ଦେଖି ପାରୁଛନ୍? ଇଟା ଗୁଟେ କେନ୍ତା କଲର ଡିଜାଇନ ହେଇଛେ। ଆରେ ୱାଇଥି ତ ଧଡ଼ି କାମ ଟିକେ ଜହ ହେଇଛେ। 7000। ଆଚ୍ଛା, ଇଟା 7000 ଟଙ୍କା। ଠିକ୍। ଆର୍ ଦେଖୁନ୍, ବହୁତ ସାରା ଦେଖୁନ୍, ନୀଲି, ଲାଲ, ମେହେନ୍ଦି କଲର। ଦେଖୁନ୍, ମେହେନ୍ଦି କଲର ଭେରାଇଟି, ଡବଲ ଧଡ଼ିରେ। ଦେଖି ପାରୁଛନ୍? ପୁରା କାମ ସଫା ସଫା। 6200। 6200। 6200। ଠିକ୍। ରାମା ଗ୍ରୀନରେ ଦେଖୁନ୍ ଭେରାଇଟି। ରାମା ଗ୍ରୀନରେ ଭେରାଇଟି ଦେଖୁନ୍। ଆଚ୍ଛା। 6200। 6200 ଟଙ୍କା। ପର୍ପଲରେ ବି ଅଛେ, ପିଙ୍କରେ ବି ଅଛେ, ରାମା ଗ୍ରୀନରେ ବି ଅଛେ। ଦେଖୁନ୍ ଭେରାଇଟି। ଦେଖୁନ୍, ଖାଲି ନୂଆ ନୂଆ ଭେରାଇଟି। ଆଚ୍ଛା, ଦେଖମା, ଇ ଭିତରୁ କାଣା ବାହାରିବା? ସବୁ ହେ, ସବୁ ତ ଖୁଲନା, ଦୁଇ ଚାରିଟା ଖାଲି ଖୁଲବା। ଚଲୋ, ଠିକ୍। ତ ଇ ତିନଟା କଲେକ୍ସନ ଆମେ ଦେଖମା। ଦେଖୁନ୍, ଇଥି କେନ୍ତା କାମ ହେଇଛେ। ପୁରା ସଫା କାମ ହେ, ପୁରା। ପୁରା ସଫା କାମ ନାଇଁ? ପୁରା ସଫା କାମ। ଠିକ୍। ଆର୍ 6200। ଆଚ୍ଛା, ଇ ଶାଢ଼ୀ 6200। ହଁ, 6200। ଆଚ୍ଛା, ଇ ପିଙ୍କ ବ୍ଲୁଟା ପଡ଼ବା? 6200। 6200। ଠିକ୍। ଏଟା ବି 6200। 6200 ଟଙ୍କା। ଦେଖୁନ୍ କଲେକ୍ସନ। ଦେଖି ପାରୁଛନ୍ ଭେରାଇଟି। ୱାଓ, ପାଟ ମଡେଲ କଲେକ୍ସନ ଦେଖୁନ୍, ପାଟ ମଡେଲ। 6200। 6200 ଟଙ୍କା। ତ ଭିଡିଓକେ ଆଜ୍ଞା ଷ୍ଟପ୍ କର୍ମା? ଷ୍ଟପ୍ କର୍ମା ଆଜ୍ଞା। ଚଲୋ, ଠିକ୍ ହେ। ଆପଣ ତ ଆଜି ବହୁତ ଟାଇଟ୍ ହେଇଯାଇଛନ୍, ଆଉ କଷ୍ଟମର ବି ଅଛନ୍। ତ ଭିଡିଓକେ ମୁଇଁ ଷ୍ଟପ୍ କରୁଛେଁ। ଜୁହାର ଆଜ୍ଞା। ଜୁହାର।